ଆଜ୍ଞା ମାନେ ଭୁଲବେ ନାଇଁ, ଭୁଲବେ ନାଇଁ। ମୁଇଁ ଉଠୁଛେଁ, ମୁଇଁ ଉଠୁଛେଁ, ଗଡୁଛି ନାନେ। ଆରେ ପୂଜା ରେ ପୂଜା, କାଏଁ ପୂଜା, ଯେନେ ନାଇଁ ଦିଆ ହେ ଲଡୁ। ଆରେ ପୂଜା ରେ ପୂଜା, କାଏଁ ପୂଜା, ଯେନେ ନାଇଁ ଦିଆ ହେ ଲଡୁ। ଆରୁ ସକାଲୁ ଉଠଲେ କାମ କରବାର ସୋର ପଡୁ କି ନାଇଁ ପଡୁ, ଆଘେ ସୋର ପଡସି ଗଡୁ, ଆଘେ ସୋର ପଡସି ଗଡୁ। ହେଥିର୍ଲାଗି ଭୁଲବେ ନାଇଁ ଆଜ୍ଞା ମାନେ, ଆମର ଚିହ୍ନା, ଗଡୁ ଚିହ୍ନା, ଭୁଲବେ ନାଇଁ। ଆମର୍ ଗାଁ ସରପଞ୍ଚ ଚନ୍ଦ୍ରଶେଖର ତ 3 ବରଷ ହେଲା ଉଠୁଛେ, ଜିତୁଛେ, ବାକି କିଛି କାମ କେ ନାଇଁ। ଭୋଟ ହେଲା ବେଲକେ ଆସୁଛେ, କାଣା କାଣା ମାନେ ଠକି ଦଉଛେ ଆର୍ ପଲଉଛେ। ଆମେ ତ ତାକେ ଖାଲି ଭୋଟ ମାଗବାରଟା ଏକା ଦେଖିଛୁଁ, ଆର୍ କିଛି କରବାରଟା ନାଇଁ ଦେଖବାର୍। ହେଟା ତ କହୁଛେଁ ଆଜ୍ଞା ମାନେ, ନା ଯାହାର ଚନ୍ଦ୍ର, ସେ କରସି 5କେ 15। ଆରୁ ଯେତେବେଲେ ଭୋଟ ପାଇ ସାରଲା ପରେ ଲୋକମାନକେ କହେସି, ଗୋଲ ଗୋଲ କିନ୍ଦ୍ର ଆର୍ କିନ୍ଦ୍ର। ନାଇଁ, ଆମେ ଆର୍ ଭୁଲ ନାଇଁ କରୁ। ଇଥର ଯେନ୍ ଆମର୍ ଗାଁ ଆରୁ ଆମର୍ ଲାଗି ଭଲ୍ କରବା, ଆମେ ତାକେ ଏକା ଭୋଟ ଦେମୁ। ଆମର୍ ଇ 5 ବରଷକେ ଆମେ 500 ଟଙ୍କା ନାଇଁ ବିକି ନାଇଁ ପାରୁ। ଆଜ୍ଞା ମାନେ, ମତେ ବିଶ୍ୱାସ କର, ମୁଇଁ ଯଦି ସରପଞ୍ଚ ହେଲି ବୋଇଲେ ଯାହା ଯାହା ଆପଣମାନକେ ଦରକାର ସବୁ ମୁଇଁ ଠିକ୍ କରାମି। ମତେ ବାକି ଭୋଟ ଦେବାର ଅଛେ ଆଜ୍ଞା ମାନେ। ଆମର୍ ବର୍ଷା ଦିନ ବେଲେ ଇ ରାସ୍ତା ମାନେ କେନ୍ତା କାଦୋ ହଉଥିସି, ଲୋକ୍ ମାନେ ଚାଲି ବି ନାଇଁ ପାରନ୍। ଆଜ୍ଞା, ହେଟା ବି ଟେନସନ ନାଇଁ ନିଅ। ମୁଇଁ ସରପଞ୍ଚ ହେଲା ପରେ ମୋର୍ ଫାର୍ଷ୍ଟ କାମ ହେବା ରାସ୍ତା ବନାବାରଟା। ଠିକ୍ ଅଛେ ଆଜ୍ଞା? ଭୋଟର ଗୁଟେ ଦିନ ଆଗରୁ ଚନ୍ଦ୍ର, ଆରେ କାଲି ଭୋଟ ଅଛେ, ଯ ସବକର ଘର ଘର 500 500 ଟଙ୍କା ବାଣ୍ଟି ଦିଅ, ଆରୁ ଇଥର ବି କେନ୍ତା ଆମେ ଏକା ଜିତବାର ଅଛେ। ଠିକ୍ ଅଛେ ଆଜ୍ଞା, ଯାଉଛେଁ, ସବକର ଘରେ 500 500 ଟଙ୍କା ବାଣ୍ଟି ନାଇଁ। ଆରେ କିଏ ଅଛ ଗୋ? ଆସ, ବାହାରକେ ଆସ। ହଁ, ହଁ, ଯାଉଛେଁ। କାଁ ହେଲା? ଧର 500 ଟଙ୍କା, ଆର୍ ତମର ପୁରା ଘରର ଭୋଟ ଆମର ଚନ୍ଦ୍ର ଆଜ୍ଞାକେ ଏକା ଦେବ। ନାଇଁ, ଆମକେ ଦରକାର ନାଇଁ ନା ଇ 500 ଟଙ୍କା। ଆମେ ଆମର 5 ବରଷକେ ଇ 500 ଟଙ୍କା ଲାଗି ବିକି ନାଇଁ ପାରୁ। ଯ ପଲ ଇନୁ। ଅଲଗା ଘର ମାନକେ ଦେଖି ଦେଖୁଁ। ଆରେ କିଏ ଅଛ? ବାହାର। ହଁ, ହଁ। କାଁ ହେଲା? ଧର 500 ଟଙ୍କା, ଆପଣଙ୍କର ଘରର ଭୋଟ ଆମକେ ଏକା ଦେବେ। ଆମେ ନାଇଁ ଦଉଁ ଚନ୍ଦ୍ରକେ ଭୋଟ, ଯ ଇନୁ। ସବୁ ଘରକେ ତ କହି ଦେଖଲି, ବାକି କେନ୍ ଗୁଟେ ବି ରାଜି ନାଇଁ ହେବା। ଯାଏସି ଚନ୍ଦ୍ର ଆଜ୍ଞା ସାଙ୍ଗେ କଥା ହେମି। ଆଜ୍ଞା, ଆଜ୍ଞା। କାଁ ହେଲା କହ? ଆଜ୍ଞା, ସେ ହନ୍ଦଲୁ କାଣା ଲୋକମାନକେ କହିଛେ ଯେ, ଆର୍ କିଏ ବି ଇଥର ପଇସା ନାଇଁ ନେଇ କି ଆମକେ ଭୋଟ ବି ନାଇଁ ଦିଅନ୍ ବୋଲଛନ୍। ଏ ବୁଆ, ହେନ୍ତାଲେ ଇ ବରଷ ମୋର୍ ସରପଞ୍ଚ ଗଲା, ପାଏନ୍ ନେ ପଡ଼ିଗଲା, କାଁ କରମି ଆର୍ ମୁଇଁ? ହେଟା ପରେ ତ କଥା ଆଜ୍ଞା। ଭୋଟ ଦିନ ଖାଇ ଖାଇ କିନା ଲଡୁ, ଗଡୁ ଚିହ୍ନାନେ ଏକା ଭୋଟ ପଡୁ। ଆମେ ଗଡୁ ଚିହ୍ନାନେ ଏକା ଭୋଟ ଦେମା। ଭୋଟ ସରଲା ଆଉ ହନ୍ଦଲଉ ଜିତିଛି। ଆଜ୍ଞା ମାନେ, ମୁଇଁ ହନ୍ଦଲଉ, ଆପଣମାନେ ମତେ ଜିତାଲେ, ହେତାର୍ ଲାଗି ବହୁତ ଖୁସି ଅଛେଁ। ଆରୁ ଇ ରାସ୍ତାର ମରାମତି କାମ, ନୂଆ ବନାବାର କାମ, ହେଟା ବି ମୁଇଁ କିଛି ଦିନ ଭିତରେ ଆରମ୍ଭ କରିଦେମି। ଆଉ ଯେତେ ହଉଛେ, ମୁଇଁ ହେତେ ଆମର୍ ଇ 5 ବର୍ଷ ଭିତରେ ଆମର୍ ଗାଁର ଉନ୍ନତି ଲାଗି କାମ କରମି।